ଆସିଛୁ ଇଟା, ଡେଲିଭରି ଅଛନ୍ ଏତ୍କି ଦୂରେ। ପୁରା ଦେଖୁଥିବେ ଆପଣମାନେ, ପୁରା ଜିଓଗ୍ରାଫିକାଲ ଏରିଆ ଇଟା। ଚାଲି ଚାଲି ଗୋଡ଼ ବି ଦୁଖି ଗଲାନ ପୁରା। ଦେଖେ, ପୁରା ଭିଉ ଦେଖବେ, କେନ୍ତା ଗାଁ ଜିଓଗ୍ରାଫିକାଲ ଏରିଆନେ ଗୁଟେ ଡେଲିଭରି ମା କେନ୍ତା ଅସୁବିଧାନେ ରହୁଛେ, ତାକେ ବି ଆମେ ଟ୍ରେକ୍ କରିକିନା ମା ଗୃହକେ ନେବାକେ ଆସିଛୁ। ଆପଣମାନେ ଦେଖବେ ସେ ଗାଁ ଆସନ୍। ଅଫ୍ କରିଦେବି। ଦେଖୁଥିବେ ପୁରା ଜିଓଗ୍ରାଫିକାଲ ଏରିଆ। ଇଟା ହଉଛେ ନିଶାନଗୁଡ଼ା। ଆମେ ନିଶାନଗୁଡ଼ାକେ ଆସିଛୁ। ଗୁଟେ ଡେଲିଭରି ମା ଅଛନ୍, ତାକେ ତାର୍ EDD ପାଖକେ ହିଁ ଆସଲାନା, ହେଥିର୍ କାଜେ ଆମେ ତାକେ ମା ଗୃହ ନେବା କାଜେ ତାକର୍ ଗାଁକେ ଆସିଛୁ। ଭବାନୀପାଟଣାନୁ ଲଗଭଗ ହେଇଯିବା 90 କିଲୋମିଟର। ଆର୍ ଇଟାର ନାଁ ହଉଛେ ନିଶାନଗୁଡ଼ା। ପୁରା ଏବେ ଷ୍ଟାର୍ଟ କର। ଏବେ କୁହ, ଏବେ କୁହ। ପୁରା ଜିଓଗ୍ରାଫିକାଲ ଏରିଆ। ଇ ଜାଗାନେ ମା ମାନେ ରହୁଛନ୍, ଡେଲିଭରି ମା। ଦେଖୁନ୍ ଆପଣ, ପୁରା ଜିଓଗ୍ରାଫିକାଲ ଏରିଆ। ଆମେ ଚାଲି ଚାଲି ଆସିଛୁ, ଇଟା ଷ୍ଟାଫ୍, ପୁରା ଷ୍ଟାଫ୍ ଚାଲି ଚାଲି ଆସିଛୁ। ହଁ। ହେ ଦାଦାକେ କହ। ହଁ, ଠିକ୍ ଅଛେ। ଚଲୋ। ଦିଅ, ତମେ ଚାଲ। ପଜ୍ ମାରି ଦେଇଛ ନି ମାର। ଇଟା ହଉଛି ସେ ଗାଁ। ଆମେ ଗୁଟେ ନଦୀ ଡେଇଁ ସାରଲୁ ନା ଅଲରେଡ଼ି। ହଁ, ଅଛି। ଗୁଟେ ନଦୀ ଅଲରେଡ଼ି ଡେଇଁ ସାରଲୁ ନା। ଏବେ ଆର୍ ଗୁଟେ ନଦୀଟା ଲହକିକିନା ଯିବାକେ ପଡ଼ବା। ଇଟା ତ ବୁଟ୍ ଗୁଟେ ପିନ୍ଧିକରି ଆସିଛେ, ଯେଟା ଭିଜି ଯିବା ବୋଲିକରି ମୁଇଁ ବୁଟ୍କେ ବି ଖୁଲି ଖୁଲା ଦେଇଛେ। ଆମେ ସବୁ ସୁବିଧା ଥାଇକିନା ବି ଆର୍ ଟିକେ ଭଲ୍ ସୁବିଧା ହଉ ବୋଲସୁଁ। ବାକି ଏନ୍ତା ଜାଗାନେ ବି ଗୁଟେ ମା ମାନେ ରହୁଛନ୍, ଡେଲିଭରି ମା ମାନେ ରହୁଛନ୍, ଲୋକମାନେ ବି ରହୁଛନ୍ ଏନ୍ତା ଜାଗାନେ, ଯେନ୍ ଜାଗାନେ କି ରାସ୍ତାଘାଟର ବି ସୁବିଧା ନାଇଁ ନା। ଆପଣମାନେ ଦେଖୁଥିବେ, ଏନ୍ତା ନଦୀ ନୁଦା ବି ଡେଇଁକିନା ଆସୁଛନ୍। ଇଟା ଆମର ଗୁଟେ ଷ୍ଟାଫ୍ ନେହା, ସେ ବି ଆସୁଛନ୍। ସେ କେବେ ନି ଆସିଥି, ମୁଇଁ ତିନ୍ ଥର କି ଚାର୍ ଥର ଆସିଲି ନା, ବାକି କେବେ ଭିଡ଼ିଓ ଫିଡ଼ିଓ ନାଇଁ ବନେଇଥି। ଦେଖୁଥିବେ ଆପଣମାନେ, କେନ୍ତା ନଦୀ ଡେଗି କରି ଯିବାକେ ପଡୁଛେ ସେ ଗାଁକେ। ଚାଲ ଯିମା ଏବେ ସେ ଗାଁକେ, କେନ୍ତା ଦେଖବେ ଆପଣମାନେ ସବୁ, କେନ୍ତା ରହୁଛନ୍ ସେନ ଲୋକମାନେ ଯେ। ନେହା ଦେଖ, ଦେଖିକିନି ଆସ, ହିଟି ଗୁରା ପଡ଼ସ। ଇଟା ହଉଛେ ସେ ଗାଁ। ଦେଖନ୍, ନେ ବି ପହଞ୍ଚିବାର୍ ତା ଲଗଭଗ ଆମେ 3 କିଲୋମିଟର ପୁରା ଚାଲନୁ ନା, ଗୁଟେ ପାହାଡ଼କେ ଡେଇଁ କରି। ଆର୍ ଏବେ ଆଗ ବାଟେ ଯାଉଛନ୍ ସେ ଦାଦା ଦୁଇ ଜଣ, ଆର୍ ଆମେ ଏଇଟା ପଛ ବାଟେ ଦୁଇଟା ଲୋକ ଆସୁଛୁ, ହେ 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 କରି କରି। କେତେ ମୁଇଁ ହିଟି ପଡ଼ିଥିଲି ନା ଏବେ। ଭୋଜି କରବାକେ ଭଲ୍ ହେଇଛେ ବୋଲୁଛନ୍ ନେହା। ଇ ଲଗେ ଭୋଜି ଭୁଜା ବି କରି ଆସବୁ, ଦେଖିଥିବେ ଆପଣ ମାନେ। ଇଟାର ଗାଁ ନାଁ ହଉଛେ ନିଶାନଗୁଡ଼ା। ଚାଲ ଦେଖବେ, ଗାଁ ଭିତରକେ ଯିମା ଏବେ ଆମେ। ଇ ଗାଁନେ ରାଶି ବି ଲଗା ହେଇଛେ, ଦେଖନ୍, ପୁରା ମସ୍ତ ଭିଉ ନେ ରାଶି ମାନେ। ଇଟା ରାଶି ଫୁଲ୍ ବୋଲସନ୍। ଦେଖବେ, ଆମେ ସେ ଗାଁକେ ପହଞ୍ଚି ଗଲୁ। ପୁରା ମସ୍ତ ପ୍ଲେସ୍, ଜିଓଗ୍ରାଫିକାଲ ଏରିଆ। ଘର୍ ଇ ଲଗେ ଲଗଭଗ 10ଟା ପରେ ଥିବା। ଦେଖବେ, ମୁଇଁ ସେ ଗାଁକେ ଯାଉଛେ ନା, ଟିକେ ୱେଟ୍, ଆର୍ 5 ମିନିଟ୍ ପରେ ସେନର୍ ଲୋକ୍ ବାକ୍କେ ବି ଆପଣମାନକେ ଦେଖାବି। ଆମ ବଡ଼ମା ଗୁଟକେ ଆଗ ଆଗ ଦେଖିଲି ନା ମୁଇଁ ହେଦେ। ଚାଲ। ଗାଁ ଆସ୍ଲା ହେଦେ। ଗାଁର ପାଖେ ପୁରା ଫାଷ୍ଟ ନେ ଆମ୍ ଗଛ୍ ଗୁଟେ ମସ୍ତ ଅଛେ। ନେହା ଭାଇ ଆସିଛନ୍ ଚାଲି ଚାଲି ହେଦେ। ଥାକି ଗଲା ନା ଭିତରି। ଇଟା ରାଶି ମାନେ ଇଟା ଲଗେଇଛନ୍ ସବୁ। ଫାଇନାଲି ଆମେ ଗାଁକେ ପହଞ୍ଚନୁ। ଦେଖୁଥିବେ ଗାଁ ଲୋକମାନେ ବି। ଗାଁ ମାନେ ମସ୍ତ ଘର୍ ମାନେ ବନା ହେଇଛେ। ଇଟା ହଉଛେ ପୁରା ପ୍ରପର୍ ନିଶାନଗୁଡ଼ା। ଯେନ୍ ଡେଲିଭରି ମା ଘର୍ ଅଛନ୍, ତାକର୍ ଘର୍ ଫେର୍ ଗୁଟେ ପାହାଡ଼ ଲହକି କରି ଯିବାର୍ ପଡ଼ବା। ବଡ଼ମା, ଭଲ୍ ଅଛ କେଁ? ଆମ ବଡ଼ମା ଗୁଟେ ହେତେ ଦେଖିଲି। କେନ୍ତା ଅଛ ବଡ଼ମା? ଭଲ୍ ଅଛ କେଁ? ଭଲ୍ ନାଇଁ ବା, ଜର୍ ଦୁଖୁଛେ। ଜର୍ ଆନୁଛେ? ଚାଲ ହସ୍ପିଟାଲ ଯିମୁ। କେନ୍ ଆନବା ବୁଆ? ଆମେ ଆନିଦେମୁ ନା। ଆମ ବଡ଼ମା ଗୁଟେ କେତେ ସୁନ୍ଦର। ଜର୍ ହେଇଯାଉଛେ ଆମ ବଡ଼ମାକେ। ସତେ କେଁ? ଇ ଗାଁ ଆସୁଛନ୍ କି ଦାଦା ମ୍ୟାଲେରିଆ? ଇ ଗାଁ କେତେ ବଢ଼ିଆ ଟ୍ରେକ୍ କରବାର୍ କଥା। ଫେର୍ ଯିବାକେ ପଡ଼ବା। ଘୁଷୁରା ମାନେ ବି ଲୋକ୍ ଅଛନ୍। ଆଉ ମସ୍ତ ମସ୍ତ ଘୁଷୁରା ମାନେ। ଫେର୍ ଚାଲି ଚାଲି ଯିବାକେ ପଡ଼ବା। ତ ଦାଦା ବି ଆସୁଛନ୍, ନେହା ବି ଆସୁଛନ୍। ଇଟା ରାସ୍ତା ଦେଖୁଥିବେ ପୁରା ଏନ୍ତା ରାସ୍ତା ଗୁଟେ, କେନ୍ତା କଷ୍ଟେ ଯିବାକେ ପଡୁଛେ। ଇନ ସେ ମା ଅଛନ୍, ପୁରା ହେ ପାହାଡ଼ ଉପରକେ ଯାଇକିନା ତାକେ ଭେଟବାକେ ପଡ଼ବା। ଆପଣ ମାନକେ ଦେଖଉଛେ, ଚାଲନ୍ ଚାଲନ୍। ହେଦେ ଗୁଟେ ବଡ଼ମା କେନ୍ତା ଗୁବା ଗୁଟେ ଗାଡ଼ଲାର ମସ୍ତ କିନା ବସିଛେ ଆମ ବଡ଼ମା। ଥଣ୍ଡା ଥଣ୍ଡା ଲାଗୁଛେ ଜିଓଗ୍ରାଫିକାଲ ଏରିଆ ପୁରା। ଯାଉଛୁ ଆମେ, ପୁରା ଉପର ଘାଟିକେ ଯିବାକେ ପଡ଼ବା ଇଟା। ଟଙ୍କ ଦାଦା ନର୍ଦୁଛନ୍, ଚାଲି ବି ନାଇଁ ପାର ଟଙ୍କ ଦାଦା ଯେ ନର୍ଦି ନୁର୍ଦା ଦଉଛନ୍, ଯେନ୍ତା ଜାଗା ନାଇଁ ହେଇଥାଉ। ପୁରା ଭୋଜି କାଜେ ମସ୍ତ ପ୍ଲେସ୍ ହେ ଇଟା। ନିଶାନଗୁଡ଼ା, ଗାଁର ନାଁ ହଉଛେ ନିଶାନଗୁଡ଼ା। ଫାଇନାଲି ଆମେ ତାର୍ ପାଖକେ ନେଇ ଏକା ପହଞ୍ଚି ପାରତା। ଆସ, ଆସ। ଦାଦା, ସଁ ସଁ ହେଇଗଲ ନା? ଇଟା ରାଶି ବୁନିଛନ୍ କେଁ ଭାଇ? ଇଟା ରାଶି। ଓହୋ। ଧାନ ଚାଷ ମସ୍ତ ହେଇଛେ ବାଟେ। ବାଃ, ରାସ୍ତା ପୁରା ପାହାଡ଼। ଆସ ଦାଦା, ନେହା ହଜିଗଲ କେଁ? ଆସ, ଆସ, ଆସ। ପୁରା ଡୁଙ୍ଗର ରାସ୍ତା, ଗାଡ଼ି ବି ଚଗି ଚୁଗା ନାଇଁ ହେବାର୍। ଭାଇ ଡାକୁଛନ୍ ଇଟା। ପହଞ୍ଚିଗଲୁ ଫାଇନାଲି ଆମେ ତାକର୍ ଘର୍ ପାଖାପାଖିକେ। ଆଉ କେତେ ଦୂର ଯିବାର୍ ପଡ଼ବା? ଇନ ରହୁଛନ୍ କେ? କେନେ ତାକର୍ ଘର୍? ଇଟା ଦିଶୁଛେ ଯେ। କେନେ ତାକର୍ ଘର୍ ଭାଇ? ଓହୋ, ଇଟା ଲୋକ୍ ରହୁଛନ୍ ନାଇଁ କେଁ? ବୁଆ। ଇଟା ଗୁଟେ ଝୁପଡ଼ି ଗାଡ଼ିଛନ୍ ଯେ। ଓହୋ, ହେନ। ଚାଲ ଯିମା। ଚାଲ, ଚାଲ, ଚାଲ। ନାଇଁ, ନାଇଁ, ଯିମା, ଆସ, ତାକର୍ ଘର୍ ବିଛନ୍ ଦେଖୁ। ପୁରା ଟପରେ ରହୁଛନ୍ ତାକର୍ ଘରେ। ପାହାଡ଼ର ଟପରେ ପୁରା। ନାଇଁ, ନାଇଁ, ଯୋ, ଚାଲ ଦେଖମା। ଆସ ନା। ହେଟା ତାକର୍ ଘର୍। ବା, ଘର୍ କେନ୍ ଲୋକ୍ ବନେଇଛନ୍ ଏଇଟା? ଘର୍ ତ ହେନେ ଅଛେ କେଁ? ହେନ କେନ୍ ରହୁଛନ୍? ଏଇନେ ତ ସେ ଏଇଟା କରି କରି ତ ଜରି ଜରି ଢାପିକିନା। ବାଃ, ମାନେ ଦେଖିକିନା ଆସୁଛେ ମୁଇଁ, ଚାଲ। ନେହା ଆସବ ଦେଖବ ବୋଲେ। ଫାଇନାଲି ତାକର୍ ପାଖକେ ଆମେ ପହଞ୍ଚି ଗନୁ। ସେମାନେ ତ ନାଇଁ ଯୁନା ବେନେ, ପାହାଡ଼ ଖୁବ୍ ଘାଟି ଉପରେ ଅଛେ ବେନେ, ମୁଇଁ ଗୁଟେ ଲୋକ୍ ଆସୁଛେ। ଓହୋ ହୋ ହୋ ହୋ। ଫାଇନାଲି ଯିମା ତାକର୍ ପାଖକେ। ଏନ୍ତା ବି ଲୋକ୍ ରହୁଛନ୍ ଦେଖବେ ଫ୍ରେଣ୍ଡସ୍। ଓହୋ, ଯିବାକେ ରାସ୍ତା ନାଇଁ ନା, ଇବାଟେ ଯାଉଛେ। ପୁରା। ତା କେତେ ଭିତର୍ ଦେଖୁଥିବେ, ମୁଇଁ ପୁରା ପାହାଡ଼ ଉପରକେ ଚଢ଼ିକରି ପଲେଇ ଆଇଲି ନା। ସେମାନେ ମାନେ ଅଛନ୍ ପୁରା ତଲେ। ଆଉ ସେ ମା'କେ ମୁଇଁ ପୁରା ଭେଟ୍ମି। କେନ୍ତା ଜାଗାନେ ରହୁଛନ୍ ସେ ମା ବି। ବାଃ, ଏତ୍କି ଭିତରେ ରହୁଛ। ଫାଇନାଲି ବି ତାକର୍ ପାଖେ ପହଞ୍ଚିଲି। ଆଉ ଭଲ୍ ଅଛ ଦାଦା? ଏତ୍କି ଭିତରେ ରହୁଛ? ହେ? କେନ୍ତା ତମକେ, ତମର୍ ଘର୍ ଟିକେ ଦେଖିନା ଆସୁଛେ ମୁଇଁ। ଚାଲ। ଫାଇନାଲି ସେ ମା ପାଖକେ ପହଞ୍ଚିଲୁ ଆମେ। ଏତ୍କି ଭିତରେ କେନ୍ତା ରହୁଛ? ହେ? ଚାଲ। ହଁ, ଦେଖୁଥିବେ ଆପଣମାନେ, ସେ ମା ପାଖେ ଫାଇନାଲି ଆମେ ପହଞ୍ଚି ସାରିଲୁ। ଏଇଟା ସେମି କରିଛ ବୁରୁଗୁଟି ନି। ଚାଲ, ଫାଇନାଲି ପହଞ୍ଚଲୁ ଆମେ ସେ ମା ପାଖକେ। ଆଉ ସେ ଯିବେ ଏବେ ମା ଗୃହନେ ରହବା କାଜି। ଆସ, ଦେଖିକିନା ଆସ। ଦେଖବେ କେନ୍ତା ଉପରେ ରହୁଛନ୍ ସେମାନେ, ପାହାଡ଼ ଉପରେ ରହିକିନା ବି ସେମାନେ କେତେ ପରିଶ୍ରମୀ। ଗୋଟେ ଡେଲିଭରି ମା ହେଇକିନା ବି, ଆମେ ନର୍ମାଲ ଲୋକ୍ ବାକି ଚାଲି ନାଇଁ ପାରବା ଇ ଜାଗାକେ। ଗୋଟେ ଡେଲିଭରି ମା କେତେ ମସ୍ତ, କେତେ କଷ୍ଟେ ରହୁଛନ୍। ସେ ମାକେ ଆମେ ବି ମା ଗୃହନେ ରଖବା କାଜି ନେମା। କେଁ ନା ତମର୍ ନା ନାନୀ? କେଁ ନା ତମର୍ ନା? ଦାସେ ମାଝୀ, ଦାସେ ମାଝୀ। ଦେଖବେ ସେ ଗର୍ଭ ଅଛନ୍। ଆଉ ତାଙ୍କେ ନେବା କାଜେ ଆସିଛୁ ଆମେ ଏତେ ଦୂରୁ। ପାହାଡ଼କେ ଫେର୍ କି ଚଘବାକେ ପଡ଼ଲା। ଦେଖ, ଦେଖିକିନା ଆସ, ଧରିଦେବି ହାତ। ଦେଖବେ ସେ ମାଇଟା। ଉପରେ ରାନ୍ଧସ କେ କି ତଲକେ? ଘରକେ। ପୁରା ମସ୍ତ ଭିଉ ଅଛେ। ଷ୍ଟାଫ୍ ମାନେ ଅଛନ୍ ଆମର, ହେଲା ଡରି ଡୁରା କରି ନେଇ ଆସିନ୍। ଫାଇନାଲି ପହଞ୍ଚିଲୁ ଆମେ।